ଜୁହାର, ଜୟ ମା ସନ୍ତୋଷୀ। ମୋର୍ ନାଁ ହଉଛେ ନିତା, Q3ର୍ ମା ଏ ମୁଇଁ। ମୁଇଁ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ Q3କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଇହାଦେ ଇଟା ସନ୍ଧ୍ୟା ଟାଇମ୍ ଚାଲିଛେ, ଆଉ ସନ୍ଧ୍ୟା ଟାଇମ୍ରେ ମୁଇଁ ଆପଣମାନଙ୍କୁ ଗୁଟେ ଜିନିଷଟେ କରି କରି ବତାମି, ଗୁଟେ ରେସିପିଟେ, ଯେନ୍ଟା କି ସମସ୍ତଙ୍କର ଫେଭରାଇଟ୍ ଏ, କେକ୍। ସେଟା ଫିର୍ ଟ୍ରିପଲ୍ ଲେୟାର ବାଲା, ମାନେ ଯେନୁ କି ଶାଗୁଆ, ହଲଦିଆ, ଧୁବ୍, ଏନ୍ତା ତିନିଟା ଚାରିଟା କଲର୍ ଥିବା, ସେଟା କରି କରି ବତାମି। ଇ ବ୍ଲଗ୍କେ କଣ୍ଟିନ୍ୟୁ କରବାର ଆଗରୁ ମୁଇଁ ଆପଣମାନଙ୍କୁ ପୁଣି ଥରେ କହୁଛେଁ, ଇ ଚ୍ୟାନେଲ୍କେ ଯେନ୍ମାନେ ବି ନୂଆ ଆସିଛନ୍, ସବସ୍କ୍ରାଇବ୍ କରିଦଉନ୍, ଲାଇକ୍ ଆଉ ସେୟାର ବି କରବାର୍ ଲାଗି ବିଲକୁଲ ନା ଭୁଲବେ। କେକ୍ର ରେସିପି ଦେଖି ସାରିଲା ପରେ ଆପଣମାନେ ବି ଘରେ କରୁନ୍, ବନଉନ୍, ଖାଉନ୍, ଆଉ କେନ୍ତା ଲାଗଲା ନିଶ୍ଚିତ ଭାବରେ କମେଣ୍ଟ କରି କରି ବତାବେ। ଠିକ୍ ଅଛେ, ଇଟା ତ କୋରୋନା ଟାଇମ୍ ଚାଲିଛେ, ଫିର୍ ବି ଧୀରେ ଧୀରେ କରି ଲକଡାଉନ୍ ଉଠି ବସଲାନ। ଫିର୍ ବି କୋରୋନାର ନିୟମ ଟିକେ ମାନିକରି ରହୁନ୍, ଘରେ ରହୁନ୍, ସେଫଲି ରହୁନ୍, ହେଲ୍ଦି ଖାନା ଖାଉନ୍, ଭଲସେ ଏନ୍ଜୟ କରୁନ୍। ଠିକ୍ ଅଛେ, ଚାଲୁନ୍ ଦେଖମା ଏତକର କେକ୍ର ରେସିପିଟା। ଚଲୋ। ପହଲା ଗୁଟେ ଠାନେ ମୁଇଁ ଏଟା 3 କପ୍ ମଇଦା ନେଇଛେଁ, ଆର୍ ସେନୁ ବେକିଂ ପାଉଡର ଦେଲି ହେଟା, ଏଟା ଖାଇବା ସୋଡ଼ା ଦେଲି, ଦେଖୁନ୍। ଫିର୍ ସେପାରେଟ୍ ଫିର୍ ଗୁଟେ ବାଉଲ୍ ନେଲି, ଆଉ ସେନୁ ପୁରା 1 କପ୍ ତେଲ୍ ନେଇଛେଁ। ସେ ହିସାବେ ନେମା, ମାନେ ଯେତେ ମଇଦା ନେଇଥିମା ସେ ହିସାବେ ନେମା। ଏଟା ଚିନି ପିସାଲାଟା ଦେଇଛେଁ, ଆପଣ ଯେତେ ଯେତେ ମିଠା ଖାଇସନ୍ ସେ ହିସାବେ ବି ଦେଇପାରବେ। ମୁଇଁ 1 କପ୍ ଏଟା ତେଲ୍ ଦେଲି, ମେ ବି ଅଧିକା ବି ଟିକେ ଲାଗିଥାଇପାରେ। ଦେଖୁନ୍, ଏଟା ଭଲ୍ ଭାବରେ ଗୁଲେଇ ନଉଛେଁ ଧୀରେ ଧୀରେ କରି। ଏକା ସାଙ୍ଗେ ସବୁ ନାଇଁ ରୁକିଦେବେ, ଧୀରେ ଧୀରେ କରି ସବୁକେ ଗୁଲାବେ, ମିଶାବେ ତେଲ୍ ସାଙ୍ଗେ। ଆର୍ ଅଧିକା ବି ମୁଇଁ ଦେଇଛେଁ, ବୋଧେ 1.5 କପ୍ ବାଗିର୍ ତେଲ୍ ଦେଇଛେଁ। ଆର୍ ଭଲ୍ ଭାବରେ ଏଟା ମିଶଉଛେଁ। ଦେଖୁନ୍, ଆପଣମାନେ ବି ଏନ୍ତା ଧୀରେ ଧୀରେ କରି ସବୁକେ ମିଶେଇ ଦେବେ। ଚିନି ଯେତେ ଖାଏସନ୍ ସେ ହିସାବେ ଆପଣମାନେ କେକ୍ରେ ଦେବେ। ଆଉ ମୁଇଁ ଚିନି ପିସାଲା ବେଲକେ ଲବଙ୍ଗ ଗୁଟେ ଯୁଡ଼େ ବି ଦେଇନେଇଛେଁ, ହେଥିର୍ଲାଗି ଟିକେ କଲା କଲା ଅଛେ। ଦେଖୁନ୍, ଏଟା ଭଲ୍ ଭାବରେ ଗୁଲେଇ ଗୁଲା ସାରିଲା ପରେ ମୁଇଁ ଧୀରେ ଧୀରେ ଗରମ ଗୁରସ୍କେ ଏଟା ରୁକୁଛେଁ। ଗୁରସ୍ ବି ଯେତ୍କି ଲାଗ୍ବା ସେ ପରିମାଣରେ ଦେବେ। ମଇଦା ଜାନିକରି ଗୁରସ୍ ଲାଗ୍ସି, ଅଧି ପେଞ୍ଚୋ ବି ନାଇଁ କରିଦେବେ। ତାର୍ ପରେ ଦେଖୁନ୍, ଏଟା ଗୁରସ୍ ଟିକେ ଆଉ ସେ ଯେନ୍ ବେକିଂ ପାଉଡର, ଖାଇବା ସୋଡ଼ା ମିଶେଇ କରି ଯେନ୍ ରଖିଥିଲି ମଇଦାକେ, ଧୀରେ ଧୀରେ କରି ଦୁହିଟାକେ ଆଡ଼୍ କରି କରି ଏଟା ଦେତେଲ୍ ଯାଉଛେଁ, ବ୍ୟାଟର୍ ବନଉଛେଁ। ଗୁରସ୍ ଟିକେ, ମଇଦାର ଟିକେ ଏନ୍ତା ଦେଇ ଦେଇକରି ଆପଣ ଭଲ୍ କରି ସେଟାକେ ଘାଣ୍ଟିକରି ଏଟା ରଖ୍ବେ। ଦେଖୁନ୍, ମୁଇଁ ଯେନ୍ତା କରୁଛେଁ ଭିଡ଼ିଓରେ, ଆପଣମାନେ ବି ହେନ୍ତା ଏକା କରବେ। ଦେଖୁନ୍, ଏଟା ବ୍ୟାଟର୍ ବନେଇକରି ରେଡ଼ି ହେଇଗଲାନ। ଏତ୍କି ହିଁ ଥିକନେସ୍ ରଖ୍ବେ, ବେଶୀ ଥିକନେସ୍ ରଖ୍ଲେ ବି ନାଇଁ ହୁଏ କି ପତଲା କରିଦେଲେ ବି ନାଇଁ ହୁଏ। ମୋର୍ ପାଖେ ତ ଏଟା ଭ୍ୟାନିଲା ଏସେନ୍ସ ଥିଲା, ତ ମୁଇଁ ଭ୍ୟାନିଲା ଏସେନ୍ସଟା ପାଞ୍ଚ-ଛଅ ବୁନ୍ଦା ଦେଇଦେଲି, ଆଉ ସେଟାକେ ଇହାଦେ ଭଲ୍ ଭାବରେ ମିଶାମି। ଦେଖୁନ୍, ଯଦି ଯାହାର ପାଖେ ଭ୍ୟାନିଲା ଏସେନ୍ସ ନାଇଁ ଥିବା, ଆପଣମାନେ ଇଲାଚିକେ ବି ଦେଇପାରବେ। ଏଟା ଫ୍ଲେଭର୍ ଲାଗି ଏ, ଅଧିକା କିଛି ନାଇଁ ସେ। ଦେଖୁନ୍, ଏତ୍କି ହିଁ ଥିକନେସ୍ ରଖ୍ବେ। ଏବେ ମୁଇଁ ତିନ୍ ଭାଗରେ ତାକେ ଡିଭାଇଡ଼ କରିଦଉଛେଁ। କାଁ ହେଲା ଯେ ବେଲେ କଲର୍ ଦେବାର୍ ଅଛେ, ସୋ ସେଥିର୍ଲାଗି ମୁଇଁ ତିନ୍ ଭାଗରେ ତାକେ ଏଟା ଡିଭାଇଡ଼ କରିଦେମି। ସମାନ ସମାନ ପରିମାଣରେ ଏଟା ଡିଭାଇଡ଼ କରୁଛେଁ। କମ୍ ବେଶୀ ହେଲେ ବି ଚଲବା ଯେ, ଯାହାର ଯେନ୍ତା ଲେୟାର୍ ମାନେ ଟିକେ ସମାନ ସମାନ ଥିଲେ ଦେଲେ ଭଲ୍ ହେସି। ତ ତିନି ମୁଇଁ ଏଟା ଡିଭାଇଡ଼ କରିଦେଲି, ଦେଖୁନ୍। ମୋର୍ ପାଖେ ତିନିଟା କଲର୍ ଅଛେ, ଲାଲ୍, ହଲଦିଆ ଆଉ ଶାଗୁଆ। Green colour. ତ ମୁଇଁ ଇହାଦେ ତିନିନୁ ଟିକେ ଟିକେ ଉପରକେ ନାଇଁ ନେ, ତଲକେ ନେ। ଲାଲ୍ ବନାମି। ପହେଲା ଏଟା ଦେଖୁନ୍, ଶାଗୁଆ କଲର୍ ଟିକେ ଦେଲି, ନେକ୍ସଟ ଅରେଞ୍ଜ କଲର୍ ଦେମି, ଆଉ ନେକ୍ସଟ ଲାଲ୍ କଲର୍ ଦେମି। ଏଟା ଫୁଡ୍ କଲର୍ ମାନେ। ରହ, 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 ହଁ। ମାର୍କେଟରେ ଏନ୍ତା କଲର୍ ବି ମିଲସି, ଆଉ ଲିକ୍ୱିଡ ବାଲା କଲର୍ ମାନେ ବି ମିଲସି। ତ ତ ଆପଣମାନେ ଯେନ୍ତାଟା ଆନଲେ ବି ଚଲବା। ତ ଏଇଟା ତିନିଟା ମୁଇଁ ଦେଇନେଲି। ଦେଇ ଦୁଆ ସାରିଲା ପରେ ତାହାକେ ଭଲ ଭାବରେ ମିଶେଇ ମୁସା ଦେମି। ଏଟା ତଲକେ ରଖ। ମିଶେଇ ଦେଲା ପରେ ସେ ତାର୍ କଲର୍ ମାନେ ଚେଞ୍ଜ ହେଇଯିବା, ହ୍ୱାଇଟ୍ କଲର୍ଟା ଏଇଟା ଗ୍ରୀନ୍ କଲର୍ ହେଇଗଲା। ସବୁ ଦିଶୁଛେ। ତ ବାକିଟା ମାନେ ବି ଏନ୍ତା ଧୀରେ ଧୀରେ କି ମୁଇଁ ମିଶେଇ ଦେମି। ଦେଖୁନ୍, ତିନ୍ହି କଲର୍ ମିଶେଇ ଦେଲା ପରେ ଟୋଟାଲ୍ ମୋର୍ ପାଖେ ଚାରିଟା କଲର୍ ହେଇଗଲା। ଏବେ ମୁଇଁ ଏଇଟା କେକ୍ ବସାବାର୍ ଲାଗି ଯେନ୍ ଗୁଟେ ଷ୍ଟିଲ୍ର ଏଇଟା ୟୁଜ୍ କରୁଛେଁ। ଷ୍ଟିଲ୍ ତ ନାଇଁ, ତାକେ ଗିଲ୍ଠି କୁହାଯାଏସି। ଆଉ ତେଲ୍ ଟିକେ ଏଇଟା ସବୁଆଡ଼େ ଦେଇ ଦଉଛେଁ। ମୋର୍ ପାଖେ ଗୋଲ୍ଟା ଥିଲା, ଆଉ ଏଇଟା ବେଶୀ ଟିକେ ଆମାଉଣ୍ଟ ଅଛେ, ତ ସେଥିର୍ଲାଗି ଟିକେ ବଡ଼ଟା ନେଇଛେଁ। ନହେଲେ ଆଉ ଗୁଟେ ଚାରି ଖୁଟିଆଟା ବି ମୋର୍ ପାଖେ ଅଛେ, ତ ସେଟା ଟିକେ ଛୋଟ୍ ହେଇଯିବା, ତ ସେଥିର୍ଲାଗି ସେଟା ନାଇଁ ନେଇ। ତ ଏଇଟା ମୁଇଁ ଏଇଟା ତେଲ୍ ଟିକେ ସବୁଆଡ଼େ ଦେଇ ଦଉଛେଁ, ଯେତେବେଲେ ହିଟଲା ବେଲକେ ସୁବିଧା ହେବା। ତ ପହଲା ମୁଇଁ କଢ଼େଇ ବସେଇଦେଲି, ଆଉ ସେନୁ ଟିକେ ଏଇଟା ମୋର୍ ପାଖେ ଆଗରୁ ନୁନ୍ ଥିଲା, ୟୁଜ୍ କଲା ନୁନ୍ ଏ। ତ ମୁଇଁ ସେଟା ନୁନ୍କେ ପହଲା ଗରମ କରବାର୍ ଲାଗି ସେନୁ ଦେଇ ଦଉଛେଁ। ଏଇଟା ଭଲ୍ ଭାବରେ ଟିକେ ଫେଲେଇ କରି ଏଇଟା ଦେଖୁନ୍ ସବୁଆଡ଼େ ଦେଇଦେଲି। ଆର୍ ତାହାକେ ଟିକେ ଏଇଟା ଗରମ କରିଦେମି, ଢାପି ନେମି ଆଉ 5 ମିନିଟ୍ ପାଇଁ ଗରମ କରିଦେମି। ଦେଖୁନ୍, ଏଇଟା ଗରମ ହେଇ ସାରଲାନ। ତ ଏବେ ମୁଇଁ ସେନୁ ଗୁଟେ ଗୋଲ୍ ଏନ୍ତା ଷ୍ଟିଲ୍ର ମିଲସି, ଯେନ୍ ତୁନ୍ ଶାଗ୍ ଆମେ ରଖସୁଁ, ସେଟା ଦେଲେ ବି ଚଲବା। ତ ମୋରଟା ସେଟା ନାଇଁ ଥାଇ ମୋର୍ ପାଖେ, ତ ସେଥିର୍ଲାଗି ମୁଇଁ ଗିନା ଗୁଟେକେ ଉବରେଇ କରି ଦେଇନେଇଛେଁ। ତ ସବୁନୁ ମୁଇଁ ତଲେ ଧୂପ୍ କଲର୍ ଦେଇଛେଁ। ଧୂପ୍ କଲର୍ 5 ମିନିଟ୍ ଟିକେ ଏନ୍ତା ଢାପି ଦେଲା ପରେ ହେଇଗଲା, ଟିକେ ଠିକ୍ ଆସିଗଲା। ତାରପରେ ଏଇଟା ମୁଇଁ ୟେଲୋ କଲର୍ ଦେଇଛେଁ। ଦେଖୁନ୍, ଏଇଟା ଦେଇ ଦୁଆ ସାରଲା ପରେ ଫେର୍ ତାକେ ଢାପି ଦେମି, ଫେର୍ 5 ମିନିଟ୍ ଅଟକେମି। ଦେଖୁନ୍, ସେଟା ବି ହେଇ ସାରଲାନ। ନେକ୍ସଟ ଏଇଟା ମୁଇଁ ଅରେଞ୍ଜ କଲର୍କେ ତାର୍ ଉପରେ ପେହରେଇ କରି ଦଉଛେଁ, ଫେର୍ ତାକେ ଢାପି ଦେମି। ଫେର୍ 5 ମିନିଟ୍ ହେଇ ସାରଲା ପରେ ଦେଖୁନ୍, ଅରେଞ୍ଜ କଲର୍ ବି ହେଇ ସାରଲାନ। ବେଶୀ ବେଶୀ ନାଇଁ ରଖବେ, ଜଷ୍ଟ 5 ମିନିଟ୍, 10 ମିନିଟ୍ ଏକା ଦେଖିବେ ଗୁଟେ। ତାପରେ ଅରେଞ୍ଜ କଲର୍ ହେଇ ସାରଲା ପରେ ଦେଖୁନ୍, ଏଇଟା ମୁଇଁ ଗ୍ରୀନ୍ କଲର୍ ଦଉଛେଁ ଆର୍ ତାକେ ଭଲ୍ ଭାବରେ ସବୁଆଡ଼େ ପେହରେଇ ଦେମି। ଦେଖୁନ୍, ଏଇଟା ଦେଇଦେଲି, ତାର୍ ଉପରେ ଭଲ୍ କରି ଇହାଦେ ତାହାକେ ପେହରେଇ ଦେମି। ଏଇଟା ବି 10 ମିନିଟ୍ ହେଇ ସାରଲା ପରେ ଦେଖୁନ୍, କେତେ ଲମ୍ବା ହେଇକରି ଫୁଲି ଗଲାନ। ଏବେ ତାର୍ ଉପରେ ମୁଇଁ ଗାର୍ନିଶ୍ କରବାର୍ ଲାଗି ମୋର୍ ପାଖେ କାଜୁ, ବାଦାମ ଆଉ ଏଇଟା କତ୍ରି ମିଠା ଥିଲା, ତ ମୁଇଁ ତାହାକେ ଜଷ୍ଟ ହେଇ ସାରବାର୍ 2 ମିନିଟ୍ ଆଗରୁ ମୁଇଁ ସେଟାକେ ଏଇଟା ସଜେଇ କରି ଦେଇ ଦଉଛେଁ। ଦେଖୁନ୍, ତ ଆପଣମାନଙ୍କର ପାଖେ ଯାଣା ଯାଣା ବି ଡ୍ରାଏ ଫ୍ରୁଟ୍ସ ଅଛେ, ଆପଣମାନେ ୟୁଜ୍ କରିପାରବେ। ତ ମୋର୍ ପାଖେ ଇ ସବୁ ଜିନିଷ୍ ଥିଲା, ତ ମୁଇଁ ସେଥିର୍ଲାଗି ଦେଇଦେଲି। ଦେଖୁନ୍, ଆପଣମାନେ ବି ଏନ୍ତା ଏକା କରବେ। ଡ୍ରାଏ ଫ୍ରୁଟ୍ସ ମାନଙ୍କୁ ତ ଦେଇକରି ମୁଇଁ ଢାପିଦେଲି। ଜଷ୍ଟ 2-3 ମିନିଟ୍ ଗଲା ପରେ ମୁଇଁ ଏଟାକେ ଚେକ୍ କରୁଛେଁ, ଗୁଟେ ବାନ୍ନି କାଠିଟେ ନେଇକରି, ଟୁଥପିକ୍ ଥିଲେ ବି ନେଇପାରବେ। ଚେକ୍ କଲି ତ ବିଲକୁଲ ବି ନାଇଁ ଆସଲା, ତ ଏଇଟା ହେଇଗଲାନ। ତ ଏବେ ମୁଇଁ ଏଇଟା କାଟି କୁଟା କରି ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, କେତେ ସଫ୍ଟ ଅଛେ ଯେ ହାତେ ଛିଲେ ବି ଆପଣମାନେ ଜାନି ପାରୁଥିବେ। ଟ୍ରିପଲ୍ ଲେୟାର ବାଲା କେକ୍ର ରେସିପି ତ ଆପଣମାନେ ଜାନଲେ, କେନ୍ତା ହେଇଛେ କମେଣ୍ଟରେ ବତାବେ। ଆଉ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଏତ୍କିରେ ଏଇ ବ୍ଲଗ୍ଟା ମୁଇଁ ଷ୍ଟପ୍ କରୁଛେଁ। ଜୁହାର।